ଜୟ ମା ସମଲେଇ। ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ତ ବାବୁ ମତେ ଦେଖୁଛେ ମୋର ମୁହଁକେ ଟିକେ ଟିକେ। ଆଉ ଇଆଡ଼େ ଦେଖ, ଇ ବୁଆ ଦେଖ, ଦେଖ। ଏ ମା ଗୋ, ବଡ଼ ସୁନ୍ଦର ବାବୁ। ଦେଖ ରେ, ହସି ଦେଖ ରେ, ହସି ଦେଖ ରେ, ହସି ଦେଖ ରେ। ତ ସକାଳୁ ସକାଳୁ ବ୍ଲଗଟା ଷ୍ଟାର୍ଟ କରିଛୁଁ। ସକାଳୁ କାଣା ହୋ, 8:30 ପାଖେ ହେଇଗଲାନ। କହିନି ଟିକେ। ଟାଟା କୁନି, ଟାଟା କୁନି, ଟାଟା କୁନି। ତ ଇଆଡ଼େ ଆମର ବାବୁର ମା ଦେଖ, କେଁ ହେଲା ଯେ କି ଜାନିଛେ, ପେତନ୍ ଧରଲା କି ଭୂତ ଧରଲା କି କାଣା ଧରଲା ଯେ କି ଜାନିଛେ। ସକାଳୁ ସକାଳୁ ସେନ୍ତା କରଛନ୍। ତ ଆମର ବାବୁ ଇହାନେ ଉତରୁଛେ ଯିବାର ଲାଗି। ଦେଖ ନା, ଉତରି ଗଲା, ଉତରି ଗଲା, ଉତରି ଗଲା, ଦେଖ ଚଗଲା। ତ କେନ୍ତା ଚଗଭା ଦେଖ। ଏ, କେନକେ ଯାଉଛୁ? ଆଉ ଆମର ବାବୁ, ତ ଦେଖ ସାଙ୍ଗମାନେ, ଏଟା ଆମର ବାବୁ ତାର ସାଙ୍ଗକେ ଦେଖୁଛେ, ଏଟା ଦେଖ, ତାର ସାଙ୍ଗ ଏଟା ଯାଉଛେ ରଙ୍ଗି ରଙ୍ଗି। ଦେଖ ବାବୁ, ଧର, ତୋର ସାଙ୍ଗ ଡାକ ଦେ, କେନ୍ତା ହଉଛେ ଦେଖ ତ। ତୋର ସାଙ୍ଗ ଦା, ହେ, ନା ପିଟ୍। ସିଆଡ଼େ ଦୋକାନ ଘିନି ଗଲେ ନ ଯ। ମୁଇଁ ଖେଦାଡ଼କେ ଟିକେ ଯିବାର ଅଛେ ବୋଲ ତ, ଖେଦାଡ଼ୁ ଟିକେ ଆସ୍ମି। ତାପରେ ଫେର୍ ବ୍ଲଗକେ ଘରୁ ହିଁ କଣ୍ଟିନ୍ୟୁ କର୍ମା। ତ ଚାଲ ବୁଲି ଆସ୍ମା ଖେଦାଡ଼ୁ ଟିକେ ବୋଲ ତ। 2 ଦିନ ହେଲା ନା ଯିବାର, ମାନେ କିନି କ୍ୟାଲ୍ ନା ଯାଇ ବୋଲ ତ, ମନ୍ଦିର ମନ୍ଦିର ଆଗନୁ କିନି ନା ଯାଇନ। ଦେଖ ତାର ସାଙ୍ଗକେ କୁଦାଲା, କୁଦାଲା, କୁଦାଲା। ଏ, କେନ୍ତା କିନି ସାଙ୍ଗମାନେ, ମୁଇଁ ବାହାରୁଥିଲି ଇହାଛିନି ଖେତ୍କେ ଯିବାର୍ ଲାଗି, ହେଲେ କାଁ କରବ କହ ତ, ବାହାରୁନ୍ ବାହାରୁନ୍ ପଲେଇ ଯାଇଛେଁ ମୁଇଁ ବରଗଡ଼ ଯିବାର୍ ଲାଗି। ତ ଇଟା ହଉଛେ ଆମର୍ ଗାଁ ପୁରା ଚକଚକିଆ ରାସ୍ତା, ପୁରା ଏନ୍ତା ଛଲ୍ଲି ଛଲ୍ଲି ଯିବ ଯେ ନା କହନ। ତୁମେ ମାନେ ଥରେ ଆମର୍ ଗାଁକେ ଆଇଲେ କିନି ଭୁଲି ନାଇଁ ପାରବ, ଏନ୍ତା ହେଇଛେ ଆମର୍ ଗାଁ ରାସ୍ତାଟା। ଇଟା ପରେ ଆମର୍ ପ୍ରଧାନମନ୍ତ୍ରୀ ରାସ୍ତା। ତ କାଁ କର୍ମା କହ, 24 ବଛର ଶାସନରେ ତ କେଭେ ନାଇଁ ହେଲା। ଦେଖୁଁ ଆଗକେ କାଣା ହଉଛେ ଯେ। ଇଟା ତାପରେ ଆମେ ପୁହଞ୍ଚି ନ ବରଗଡ଼କେ। ଆଉ ବରଗଡ଼କେ ଆଜ୍ କିନି ଗୁଟେ ଉଦ୍ଘାଟନଟେ ହଉଥିଲା, ଯେନ୍ଟା କି ଆମର ଥିଲା ସୋନପୁରର ପାଟ ଶାଢ଼ୀ। ତ ମେହେର କଲେକ୍ସନ ଥିଲା, ତ ଆମେ ଭାବୁଥିଲୁ ଯେ ଇନକେ ଯିମା ବୋଲିକରି ବୋଲ ତ, ହେଲେ କାଁ କହ, ଆମର୍ ପାଖେ ଟାଇମ୍ ନାଇଁ ଥାଇ, କାଣା କି ଆମକୁ ତ ବହୁତ କିଛି ବୁଲବାର ଅଛେ, ଯେନ୍ଟା କି ଆମର୍ ଜାନିଥିବେ ବରଗଡ଼ ଇହାନି ଚାଲିଛେ ଆମର୍ ଶ୍ରାବଣ ମେଲା, ତ ସେନକେ ବି ଟିକେ ଯିମା ବୋଲି ଭାବୁଛୁଁ, କେନ୍ତା କେନ୍ତା ହଉଛେ ଯେ ଦେଖୁଁ। ଟିକେ ରୁହ ନା କେଁ ବୋଲୁଛନ୍? ରୁହ ନା କେଁ ବୋଲୁଛନ୍? ଦୁଇ ତିନିଟା ଦୁକାନ ବୁଲଲା ପରେ ସାଙ୍ଗମାନେ, ଇ ଦୁକାନକେ ଆସିକରି ମୋବାଇଲଟା ଆମର ଫାଇନାଲ ହେଇଥିଲା। ଆଉ ଫୋନ୍ ନଉଛୁ ଆମେ ପୋକୋ ମୋବାଇଲ। ତ କେନ୍ତା କେନ୍ତା ବାହାସି ଯେ କମେଣ୍ଟ କରିକି ଜଣାବେ। ତ ଇ ପିଲାଟା ହଉଛେ ମୋର୍ ନାନାର ପୁଅଟେ, ଯେନ୍ଟା କି ତାହାକେ ବି ଡାକିଥିଲୁ, ସେ ବରଗଡ଼େ ପଢ଼ାପଢ଼ି କରସି ବୋଲ ତ। ତାପରେ ଏଟା ପାଲି ଦେଲା ଆମର କ୍ୟାସ୍ ଦେବାର, ମାନେ କିନି ପଇସା ଦେବାର ପାଲି, ଆଉ ପଇସା ଦେଲା ବେଲେ ଟିକେ ଜାନିଥିବ ଟିକେ, ଯେତେବେଲେ ଯେତେ ଟଙ୍କା ଦିଅ ବୋଲ ତ ଟିକେ କେନ୍ତା ଲାଗ୍ସି ଯେ। ତ ଫୋନ୍ ଘିନଲା ବେଲେ ଘିନିଥିବ, ହେଲେ କିନି ପଇସା ଦେଲା ବେଲେ ଟିକେ କଡ଼ା ଲାଗ୍ସି। ଆଉ ଏଇଟା ହଉଛେ ସେ ଫୋନ୍, ତ ଦେଖବାର୍ ତ ଭଲ୍ ଦିଶୁଛେ, ୟୁଜ୍ କଲା ପରେ ଜଣାଯିବା କେନ୍ତା କେନ୍ତା ବାହାରବା ଯେ ବୋଲ ତ। କାନ୍ ଅଛେ? ଧର ମୋବାଇଲ, ଧର ମୋବାଇଲ। କାନ୍ ନା ନା? ଟିକେ ଟିକେ ଚାଲ ବୋଇଲୁ, ପେଟ୍ ପୂଜା ଟିକେ କରିନେମା ବୋଇଲୁ, ତିନି ଲୋକ ଭୋକ୍ କରିଥିଲା ନ, ତ ପଲେଇଥିଲୁ ଏଟା ଗୁଟେ ଠେଲା ନିକି, ଆଉ ଠେଲା ନିକି ଆସିକରି ଆମର ନାସ୍ତା ପାନିଟା ଆରମ୍ଭ ହେଇଥିଲା, ଯେନ୍ଟା କି ବିରି ବରା ସାଙ୍ଗେ ଆଲୁ ଚପ୍। ଆଉ ଦେଖିପାରୁଥିବେ ତିନି ବଡ଼ କେନ୍ ହିସାବରେ ଖାଉଛୁଁ, ଜଣେ କିନି ମୋବାଇଲ ଦେଖିକି ଖାଉଛେ ବେଲେ, ଜଣେ ଠିଆଡ଼େ ଠିଆଡ଼େ ଖାଉଛେ ବେଲେ, ମୁଇଁ ଗୁସିଆଟା ମୁଇଁ କିନି ବସିକରି ଖାଉଥିଲି। ଆଉ ଏ ଗୁସିଆଟା ଠିଆଡ଼େ ଠିଆଡ଼େ ଏନ୍ତା ହିସାବରେ ଖାଉଛେ ଯେ ନା କହନ। ତାର୍ କେତେବେଲେ ପେଟ୍ ହିଁ ନା ଭରବା ନା, ଭାବୁଥିଲି ଯେ ଠେଲା ମୁଁ ସବୁ ଖାଇ ନେବା କେଁ ବୋଲିକରି। ତାପରେ ଆମର ଖାନା ପିନା ଇନ ସରିଯାଇଥିଲା ବୋଲେ ତ। ତାପରେ ବାହାରି ଯାଇଥିଲୁ ଏଟା ଆମର ମାର୍କେଟ ଆଡ଼କେ ଟିକେ, ନିଶାମଣି ପଡ଼ିଆ ଯେନ ଅଛେ କିନି ଶ୍ରାବଣ ମେଲା ହଉଛେ, ସେ ଆଡ଼କେ ଯିବାର୍ ଲାଗି। ତ ବାଟେ ଦେଖି ପକାଲୁ ଏଟା କିନି ଆମ ଫୁଲ ଗଛ ମାନେ ଥିଲା, ବହୁତ ସୁନ୍ଦର ସୁନ୍ଦର ଦିଶୁଥିଲା। ନେମା କେଁ ବୋଲି ଭାବୁଥିଲୁ ଯେ ଫେର୍ ବେଲୁ ଥାଉ କିଛି ନା ନ ବୋଇଲୁ, ଆଜ୍ ନିଆ ନ ଅଲଗା ଦିନ ଆସିଲେ ନେମା ବୋଲେ, କାହିଁ ଆମକୁ ଭିତରକେ ଟିକେ ଟିକେ ବୁଲବାର ଥିଲା ନ, ଟାଇମ୍ ଥିଲା 11:30 ପାଖକେ। ତାପରେ ଏଟା ଆମେ ପହଞ୍ଚିଥିଲୁ ନିଶାମଣି ପଡ଼ିଆ, ଦେଖିପାରୁଥିବେ ଏଟା ଶ୍ରାବଣ ମେଲା, ମୀନା ବଜାର ଯେନ୍ଟା କି ଲାଗିଛେ। ଯେହେତୁ ଆମେ ଦିନର ବେଲା ଯାଇଛୁ କିନି, ଦିନର ବେଲା ତ କିଛି ଏନ୍ତା ପ୍ରୋଗ୍ରାମ ନା ଥିବା ହୋ, ତଥାପି ଚାଲ ବୁଲମା ଟିକେ ବୋଇଲୁ। ଭିତରକେ ଆମେ କିନି ଯେନ୍ତା ଢୁକଲୁ କି ସେନ୍ତା ଦେଖଲୁ ସବୁ ଜିନିଷ ତ ଖପା ଖୁପି ହେଇଥିଲା, କିଛି ଜିନିଷ ମେଲା ଥିଲା, ଯେନ୍ଟା କି ଆମର ଦୁଲି ମାନେ ବୋଲ ତ ଲେହେଁଟି ମାନେ ସବୁ କିଛି ମେଲା ଥିଲା, କଲେଜ ଟୁକେଲ ମାନେ ବି ଭିତରକେ କିନି ବୁଲି ବୁଲା ଆସୁଥିଲେ ବୋଲ ତ। ତ ଯାଇକରି ସବୁ ଆଡ଼କେ ଦେଖିଲୁ, ଭାବଲୁ ଯେ କିନି ଆମେ କିନି ଯେନ୍ ଯେନ୍ ଜିନିଷ ମାନେ କିନି ଧନୁଯାତ୍ରା ନେ ଦେଖୁତେ ଏନ୍ତା ଜିନିଷ ମାନେ ବି ଆସିଛେ ଇନକେ ବୋଲ ତ। ଆଉ ଲାଗୁଥିଲା ଯେନ୍ ହିସାବରେ କିନି ଦୁଇ ନମ୍ବର ଇନ କିନି ଧନୁଯାତ୍ରାଟା ହଉଛେ ବୋଲିକରି। ତ ରାତିର୍ ବେଲେ କିନି ବହୁତ ବଢ଼ିଆ ଲୋକ୍, କେତନି ଲୋକ୍ ଜମୁଛନ୍, ପୁରା ଏନ୍ତା ହିସାବରେ ଜମୁଛନ୍ ଯେ ନା କହନା, କାଣା ମୁଇଁ ବହୁତ ଜଣଙ୍କର ବ୍ଲଗ୍ ମାନେ ଦେଖିଛେଁ ଇଟା। ଯେହେତୁ ଇଟା 1 ତାରିଖନୁ କିନି ଆମର ଅଗଷ୍ଟ 1 ତାରିଖରୁ 20 ତାରିଖ ଭିତରେ ଅଛେ, ତ ଆପଣମାନେ ଯେନ୍ ମାନେ ଅଛନ୍ ଜଲ୍ଦି ଜଲ୍ଦି ଆସୁନ୍ ଦେଖୁନ୍ ଟିକେ, ମାନେ ବହୁତ ମଜା ଲାଗୁଛେ। ଆଉ ଏଟା ଦେଖିବା ତ ମାନେ ଏ ହିସାବରେ ଲେହେଁଟି ମାନେ ହେଇଛେ ଯେ ନା କହନ, ଯେନ୍ଟା କି ସତ୍ କଥା କହୁଛେଁ ମୁଇଁ, ଧନୁଯାତ୍ରାରେ ଏନ୍ତା ଲେହେଁଟି ମାନେ ତୁମେ ମାନେ ନା ଦେଖିଥିବ, ହେଲେ କିନି ଏନ୍ତା ପ୍ରକାର ଲେହେଁଟି ମାନେ ଇ ଜାଗାକେ ଆସିଛେ। ତ ଆପଣମାନେ ବି ଥରେ ଥରେ ଆସୁନ୍ ଆଉ ଦେଖିକରି ଯାଉନ୍। ତ ଏଟା ସବୁଆଡ଼କେ ଆମର ବୁଲା କିନ୍ଦ୍ରା ସରିଥିଲା ନ, ତ ଚାଲ ଯିମା ଇହାଛେନ୍ ଟିକେ ମାର୍କେଟିଂ ଆଡ଼କେ, ମାନେ କିନି ମାର୍କେଟ ଆଡ଼କେ ଯିମା, ଡେଲି ମାର୍କେଟ ଯେନ୍ଟା କି ତୁନ୍ ଶାଗ ବସସି, ସିଆଡ଼େ ଯାଇକରି ଦେଖମା କେନ୍ ହିସାବରେ ତୁନ୍ ଶାଗ ବସିଛେ, କେନ୍ତା କେନ୍ତା ହେଇଛେ, କେନ୍ତା କେନ୍ତା ରେଟ୍ ଅଛେ। ତ ଚାଲ ବ୍ଲଗ୍କେ ଏନ୍ଜୟ କରୁଥ। ମୋର୍ କ୍ୟାମେରା ଲଟକି ବସଛି, ମୋର୍ କ୍ୟାମେରା ବୋଧେ ଲଟକି ବସଛି। ଇଟା ତାପରେ ଆମେ କିନି ପହଞ୍ଚି ଦେଲୁ ନା ମାର୍କେଟ ଭିତରକେ। ଆଉ ମାର୍କେଟ ଭିତରକେ ଆଏଲେ ଟିକେ ଯେନ୍ତା ଗହଲ ଚହଲ ଥିସି, ହେଲେ କିନି ଆଜି ଟିକେ ମେଲା ମେଲା ଥିଲା। କାଣା କି ଦେଖ, ବାର ପାଖକେ ବସିଥିଲା ନ, ଆମକୁ ବି ଜଲ୍ଦି ଜଲ୍ଦି ଯିବାର ଥିଲା। ତ ଚାଲ ପହଲା ବୁଲି ନେମା ଟିକେ କେନ୍ ହିସାବରେ ଅଛେ ବୋଲିକରି। ଆଉ ସତ୍ କଥା କହେବାର୍ ଗଲେ କିନି ଛତି, ପୁଆଲ ଛତି ଏନ୍ତା ହିସାବରେ ରେଟ୍ ଅଛେ ଯେ ନା କହନ ରେ ବୁଆ। ହେନ କିନି 400, 450 ଟଙ୍କା ବିକୁଥିଲେ, ଆଉ ଛିଟିଆ ନେଲେ କିନି ପାଏକେ 130 ଟଙ୍କା ନଉଥିଲେ ବେଲେ ଭାବି ନିଅ, ପାଏକେ 130 ଟଙ୍କା ବେଲେ କେଜି ପଡ଼ଲାନ 400, 520 ଟଙ୍କା ପଡ଼ଲାନ। ମାନେ କିନି କେନ୍ ହିସାବରେ ପୁଆଲ ଛତିର ରେଟ୍ ଅଛେ ଯେ କହ, ଆମର୍ ଆଡ଼େ ଯେ 200 ଟଙ୍କା, ମାନେ କିନି କେତେ ଶସ୍ତା ଭାବି ନିଅ ଦେଖ। ଟ୍ରିପଲ୍ ଟ୍ରିପଲ୍ ଚଉବଲ ହେଇଗଲାନ। ମାନେ ଚାଲ ବ୍ଲଗ୍କେ ଏନ୍ଜୟ କର। ଭେଣ୍ଡି କେତେ ଗୋ? ପା 15। ଅଧା କେଜି ନିଅ, 25। ଟମାଟର କେତେ, ଟମାଟର? 50। ଭେଣ୍ଡି କେତେ? 40। ଏ ବୋଲ, ବୋଲ। କେଜି କେତେ ଯେ? କେଜି ହେଲେ କମ୍ ନା କର। ଜହ୍ନି କେତେ? 50। ଏଇଟା ଲେସୁନ ଅଛି।